ଜୁହାର, ମୁଇଁ ଜିତୁ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଜେବି ସମ୍ବଲପୁରିଆ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜକା ଗୁଟେ କଥାଟେ କହେବାର୍‌କେ ଯାଉଛେଁ, ଯେନ୍‌ଟା କି ଆପଣମାନଙ୍କୁ ବହୁତ କିଛି ଶିଖାବା ବୋଲି ମୋର୍ ଆଶା। ତ ଚାଲୁନ୍, କଥାକେ ଶୁନମା। ଗୁଟେ ଦେଶ୍ ନୁ ରାଜାଟେ ଥିସନ୍। ରାଜାକେ ଉପହାର ହିସାବେ ଦୁଇଟା ବାଜ୍ ମିଲିଥିସନ୍। ରାଜାଟା ବାଜ୍‌ମାନଙ୍କୁ ବହୁତ ସଉକେ ରଖସନ୍। ବାଜ୍‌ମାନଙ୍କର ଦେଖାସୁଖା ଲାଗି ସେବକ ଗୁଟେ ରଖସନ୍। ଧୀରେ ଧୀରେ ବାଜ୍‌ମାନେ ବଡ଼ ହେସନ୍। ଦିନେ ରାଜା ସେ ବାଜ୍‌ମାନଙ୍କୁ ଆକାଶ ଉପରେ ଉଡ଼ାବାର୍‌କେ ଆଦେଶ ଦେସନ୍। ରାଜାର ଆଦେଶ ମାନିକରି ସେ ଲୋକଟା ବାଜ୍‌ମାନଙ୍କୁ ଆକାଶ ଉପରେ ଛାଡ଼ି ଦେସନ୍। ହେଲେ ରାଜା ଦେଖସନ୍ ଯେ ଗୁଟେ ବାଜ୍ ବହୁତ ଉପର ଉଡ଼ି ଯାଏସି, ଆଉ ଗୁଟେ ବାଜ୍ ଟିକେ ଉପର ଉଡ଼ି କରି ଗୁଟେ ଡେହି ନୁ ବସି ଯାଏସି। ରାଜାକେ ଇ କଥାଟା ବହୁତ ଆଶ୍ଚର୍ଯ୍ୟ ଲାଗ୍‌ସି। ରାଜା ଡକରା ପକାସନ୍ କି ଯେ ଇ ବାଜ୍‌ମାନଙ୍କୁ ସବୁଠାରୁ ଉପରକେ ଉଡ଼େଇ ପାରବା, ତାହାକେ 100 ସୁନାର ମୁଦ୍ରା ଉପହାର ଦିଆଯିବା। ରାଜାର ଡକରାର ହିସାବେ ବହୁତ ଲୋକ ଆଏସନ୍, ହେଲେ କିହେ ସେ ବାଜ୍‌ମାନଙ୍କୁ ଉପରକେ ଉଡ଼େଇ ନି ପାରନ୍। ରାଜା ନିରାଶ ହେଇଯାଏସନ୍। ଆର ଦିନ ସକାଲେ ରାଜା ଦେଖସନ୍, ଦୁହି ବାଜ୍ ଏକା ସାଙ୍ଗେ ଉପରେ ଉଡ଼ୁଛନ୍। ରାଜା ସାଙ୍ଗେ ସାଙ୍ଗେ କିଏ ଇ କାମ କଲା ଜାନବାର୍‌କେ ଚାହେସନ୍। ରାଜା ଜାନସନ୍ କି ସେ ଗୁଟେ ସାଧାରଣ ଚାଷୀ ଗୁଟେ ଏ। ତାକେ ପଚରାସନ୍, କେନ୍ତା କରି ଇ କାମ କଲ ବୋଲି। ସେ ଲୋକଟା ଡରେ ମରେ କହେସି, ମହାରାଜ, ମୁଇଁ ସେ ବାଜ୍ ଯେନ୍ ଡେହିନେ ବସୁଥିଲା, ସେ ଡେହିକେ କାଟିଦେଲି। ସେଥିର୍ଲାଗି ବାଜ୍ ବସବାର୍ ଜାଗା ନି ପାଇକରି ଆକାଶେ ଉଡ଼ବାର୍‌କେ ଗଲା। ରାଜା ଇ କଥା ଶୁନିକରି ବହୁତ ଖୁସି ହେସନ୍ ଆଉ ଲୋକକେ ଉପହାର ଦେସନ୍। ଇ ଛୋଟ୍‌ଟେ କଥାନିନୁ ଆମେ ଶିଖୁଛୁ କି ଯଦି ନିଜର ଲକ୍ଷ୍ୟ ପୂରଣ କରବାର୍ ଅଛି ବଏଲେ ପରିଶ୍ରମ କର। ବାଜ୍ ମେତାର ଡେହିନୁ ବସିକରି ନିଜର ଟାଇମ୍ ବରବାଦ ନାଇଁ କର। ଯଦି ଇ ଭିଡ଼ିଓଟା ଆପଣମାନଙ୍କୁ ଭଲ ଲାଗଲା, ତ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରବେ ଓ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଜୁହାର।